ନମସ୍କାର ଫ୍ରେଣ୍ଡ, ସୁଚିତ୍ରା ଦେବୀ ଚ୍ୟାନେଲ୍ରେ ସମସ୍ତଙ୍କୁ ସ୍ୱାଗତ। ଆଜ୍ ଆମେ ବନାମା ସାରୁ ପତର। ଦେଖୁନ୍, ମୁଇଁ ସାରୁ ପତର ନେଇଛେଁ, ସାରୁ ପତର ବେସର। ତ ପହେଲା ଆମେ ଡେଣ୍ଟା ମାନକେ କାଟିଦେମା, ଯେନ୍ଟାକି ଆମର୍ ଅଛେ, ଛୋଟ୍ ଛୋଟ୍ କରି କାଟିଦେମା। ଏଇଟା ମୁଇଁ କାଟି ଦେଇଛେଁ। ମୁଇଁ ଚାରିଟା ପତରର ବନାବି। ତ ଚାଲୁନ୍ ଆମେ ଦେଖମା। ସାରୁ ବେସର ବନାବାର୍କେ ହେଲେ, ସାରୁ ଶାଗ୍ ବେସର, ତ ଆମକୁ ପହେଲା କାଣା କରବାର୍କେ ପଡ଼ବା? 2 ଚାମଚ ବେସନ୍, 2 ଚାମଚ ବେସନ୍, 2 ଚାମଚ ଚାଉଲ୍ ପାଉଡର, ସେଥିରେ ହାଲକା ହଲ୍ଦି ଟିକେ, ନୁନ୍ ସ୍ୱାଦ ଅନୁସାରୁ, ଜିରା ପାଉଡର ଟିକେ, ମିର୍ଚା ପାଉଡର ଟିକେ, ଅଦା ରସୁନ୍ ପେଷ୍ଟ, ଆଉ ସେଥିରେ ଆମେ ଦେମା ମ୍ୟାଗି ମସଲା, ଯେନ୍ଟାକି ବଜାରେ ମିଲୁଛେ। ତାରପରେ ଆମେ ସେଥିରେ କିଛି ପାଏନ୍ ଟିକେ ଦେମା। ଆଉ ସେଟାକେ ଆମେ ମିଲେଇ ଦେମା। ଇ ପ୍ରକାରର ଆମେ ପେଷ୍ଟ ବନେଇଦେମା, ସବୁକେ ଭଲସେ ମିଶେଇଦେମା। ଏତ୍କିରେ, ବେଶୀ ପାନିଆ ନି କରାହୁଏ। ତାରପରେ ସେ ସାରୁ ପତର୍ ଆମେ ଏଇଟା ଲଗେଇଦେମା। ଏନ୍ତା ସବୁଆଡ଼େ ଲଗେଇ ଦେଇକରି ତାରପରେ ଆଉ ଗୁଟେ ପତର୍ ତାର୍ ଉପରେ ଇ ପ୍ରକାରର ଦେଇଦେବ। ଆର ସାଇଡ଼୍ଟା କାଣା କି ପୁରା ସମାନ ଥିସି ବୋଲି ନାଇଁ ଲାଗେ, ତ ଉଲ୍ଟା ସାଇଡ଼୍ ଆଡ଼େ ଲଗାବ, ଆଉ ଏଟାକେ ଫିର୍ ଏନ୍ତା ଲଗେଇଦେବ। ତାର୍ ପଛେ ଏନ୍ତା ଲଗେଇ ସାରିଲା ପରେ ଆମେ ଦୁଇ ଆଡ଼େ ଏନ୍ତା ମୁଡ଼ି ଦେମା। ମୁଡ଼ି ଦେମା। ଉପରେ ଉପରେ ଲଗେଇଦେବ ଯଦି ନି ଲାଗୁଛେ ବେଲେ। ତାର୍ ପଛେ ଏଇ ଟାଇପ୍ର। ଏନ୍ତା ସବୁକେ କରିଦେବ। ସବୁଆଡ଼େ ଟିକେ ଟିକେ ଦେଇଦେବ। ଏନ୍ତା ରଖିଦେବ। ବାକି ଆଉ ଯେତେଟା ବି ବନାବାର ଅଛେ, ଏଇ ଟାଇପ୍ର ବନେଇଦେବ। ତ ମୁଇଁ ଦୁଇଟା ବନାବି। ପଛେ ମ୍ୟୁଜିକ୍ ଏଡ଼୍ କରିଦେମି ଏଥି। ଏ କୁକୁଡ଼ା। ଏନ୍ତା ମୁଡ଼ି ମୁଡ଼ିରେ ଏନ୍ତା ଦେଇଦେବ, ଯେନ୍ତା କି ନି ଖୁଲବା, ଯାହାର ଯେନ୍ତା ସୁବିଧା ହେବା। କାଏଁଯେ ଭିତରଟା ନି ବାହାରେ ବୋଲି। ହଁ। ତାରପରେ ଏନ୍ତା ଜାଲି ଗୁଟେରେ ପାଏନ୍ ଗରମ୍ କରି କରି ଏଟାକେ ରଖିଦେବ ଏନ୍ତା। ରଖିଦେବ। ଆଉ ସେଟାକେ ଖାପି 15 ମିନିଟ୍ ତକ୍ ଏନ୍ତା ସିଝବା ଭାଁପରେ। ସିଝଲା ପରେ ସେଟାକେ ଅଲଗା ହେବା। 5 ମିନିଟ୍ ହେଇଗଲାନ, ତ ଆମେ ସେଟାକେ ଦେଖମା। ଆଉ ଏଟାକେ ଆମେ ଆର ସାଇଡ଼୍‌କେ ପଲଟେଇ ଦେମା। ଗୋଟେ ସାଇଡ଼୍ ଦେଖୁନ୍, ବହୁତ ବଢ଼ିଆ ସିଝି ଯାଇଛେ, ଆଉ ଗୋଟେ ସାଇଡ଼୍ ସିଝବା। ଆମର୍ ହେଇଗଲା, ତ ଆମେ ଦେଖମା, ସିଝି ଯାଇଛେ ଭଲସେ। ଦେଖୁନ୍, ତ ସେଟାକେ ଆମେ ବର୍ତ୍ତମାନ ଓହ୍ଲେଇ ଦେମା, ଅଲଗେଇ ଦେମା ଆଉ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଏଟା ଆମର୍ ଥଣ୍ଡା ହଉଥାଉ, ତ ଆମେ ଚାଲୁଁ ତାର୍ ଆଗ୍କେ କର୍ମା। ତ ଆମେ କଢ଼େଇ ବସେଇଦେମା, ଆଉ କଢ଼େଇରେ ଆମେ କାଣା କର୍ମା, ତେଲ୍ ଦେଇଦେମା। ଦେଖୁନ୍, ଆମର୍ ଏଟା ଥଣ୍ଡା ହେଇଗଲା, ତ ଏଟାକେ ଏଛେନ୍ ଆମେ କାଟିଦେମା କଣ କଣ କରି। ଇ ପ୍ରକାର ସବୁକେ ଆମେ କାଟିଦେମା। ଦେଖୁନ୍, କେତେ ବଢ଼ିଆଁ ଦିଶୁଛେ। ମାଗୁର୍ ଝୁରି ମିତା। ତ ତାର୍ପରେ ଆମେ କାଣା କର୍ମା, ସେଟାକେ ଆମେ ଯେନ୍ ତେଲ୍ ଗରମ୍ କରିଥିଲା, ସେଥିରେ ଆମେ ପକେଇଦେମା। ଯେତେ ଆସ୍ବା ସେତେ। ତାପରେ ଆମେ ଭାଜ୍ମା। ଗୁଟେ ସାଇଡ଼୍ ହେଇଗଲେ ଆର ସାଇଡ଼୍କେ ଧୀରେ ସେ ଆମେ ଲାଲ୍ ହେବା ତକ୍ ଏଟା ପଲଟାମା। ଆମେ ଯେନ୍ତା ମାଛ୍କେ ଛାନ୍ସୁଁ, ହେନ୍ତା ଛାନ୍ମା। ଦେଖୁନ୍, କେତେ ବଢ଼ିଆଁ କଲର୍ ଆସୁଛେ। ଆଉ ମୁଇଁ ଶୁନିଛେଁ ସାରୁ ପତର୍ରେ ବେଶୀ ଭିଟାମିନ୍ ଏ ରହେସି, ତ ଆମର୍ ସେହତର ଲାଗି ବହୁତ୍ ଭଲ୍। ତ ଆମେ ଖାଏମା। ଇ ପ୍ରକାର ଆମେ ଯାହା ଅଛେ ସବୁକେ ଛାନିଦେମା। ତାର୍ପରେ ଆମେ ଏତ୍କି କଲର୍ ହେବାର୍କେ ଆମେ ସବୁକେ ବୁହାରି ଦେମା। ଆଉ ବାକି ଯେତେ ବି ଅଛେ, ଏନ୍ତା ଛାନି ଛାନି କରି ଆମେ କର୍ମା। ଆଉ ସୁର୍ଷୋ ତେଲ୍ରେ କରବେ, ସୁର୍ଷୋ ତେଲ୍ରେ କଲେ ଭଲ୍ ଲାଗ୍ସି। ସବୁକେ ଛାନିଦେଲା ପରେ ଯେନ୍ ଗରମ୍ ତେଲ୍ ଅଛେ, ସେଥିରେ ଆମେ ଜିରା ଆଡ଼୍ କର୍ମା। ପିଆଜ୍ ଭାଜ୍ମା। ପିଆଜ୍ରେ ଗୁଟେ ମିର୍ଚା କାଟିକି ଦେଇଥିଲି, ସେନ୍କେ ଝାଲ୍ ଯେ ଯେତେ ଖାଇବ ହେତେ ମିର୍ଚା ଲଗାବ। ପିଆଜ୍ ହେଲା ପରେ ଆମେ ସେଥିରେ ଟମାଟର ଆଡ଼୍ କର୍ମା। ଆଉ ଟିକେ ଭାଜ୍ମା। ଟମାଟରଟା ହେଇଗଲା, ତ ସେଥିରେ ଆମେ ଅଦା ରସୁଣ ପେଷ୍ଟ ଆଡ଼୍ କର୍ମା। ସେଥିରେ ଆମେ ହଲ୍ଦି ଆଡ଼୍ କର୍ମା। 1 ଚାମଚ। ମିର୍ଚା ପାଉଡର, ଜିରା ପାଉଡର, ଧନିଆ ପାଉଡର, ଭଲସେ ମିଶାମା। ସ୍ୱାଦ ଅନୁସାରେ ନୁନ୍। ସେଥିରେ ହାଲକା ପାଏନ୍। ଆଉ କାଶ୍ମୀର ଲାଲ୍ କଲର୍ ଆଇବା। ଆଉ ଖଟା ପାଏନ୍ ଲାଗି ଚାନି ନେଇଛେ। ଏଟାକେ ଦେଇଦେଲେ ଆମେ ଭଲସେ ମିଶେଇଦେମା। ଏଥି ଅମୁଲ ବି ଆଡ଼୍ କରିପାରବେ, ଯାହାକେ ଯେତେ ଖଟା ଭଲ୍ ଲାଗ୍ସି। ତାର୍ପରେ ବେସର, ଯେନ୍ଟାକି ସୁର୍ଷୋ, ଲେସୁନ୍ ଆଉ ମିର୍ଚାକେ ବାଟିକି ରଖିଥିଲି, ସେଟା ଲଗେଇଦେମା। ଆଉ 2 ମିନିଟ୍ ତକ୍ ଭାଜ୍ମା, ବେଶୀ ନି, 2 ମିନିଟ୍। ଭଲସେ ମିଶେଇକରି। ତ ଆମର୍ 2 ମିନିଟ୍ ଭାଜି ହେଇଗଲା। ତ ଆମେ ଯେନ୍ତି ବେସନ ଯେନ୍ କରିଥିଲା ବେସର, ସେଇଥି ପାଏନ୍ ଆମେ ଗୁଲି କରି ଲଗେଇଦେମା, ଯେତେ ଆମକୁ କରି କରବାର୍ ଅଛେ ଗ୍ରେଭି। ସେଟାକେ ଆମେ ବଲକିବାର୍କେ ଛାଡ଼ିଦେମା। ଭଲସେ ଆମର୍ ମସଲା ବଲକି ଗଲା ବେସରଟା। ତ ଆମେ କାଁ କର୍ମା, ସେଥି ଯେନ୍ ଛାନିକି ରଖିଥିମା ଆମର୍ ସାରୁ ପତର୍, ସେଟାକେ ଆମେ ଲଗେଇଦେମା। ଆଉ ସାରୁ ପତର୍ ଲଗାଲା ପରେ ଆମେ ବେଶୀ ବେଲ୍ ତକ୍ ଆମେ ନି ଭାଜୁ। ତ ଆମର୍ ଷ୍ଟାର୍ଟ ହେଇଗଲା ସାରୁ ପତର୍ ବେସନ୍ର ଆମର୍ ରେସିପି। ଦେଖୁନ୍, ସାରୁ ବେସନ୍ ଏଟାକେ ତାର୍ ପଛେ ଓହ୍ଲେଇ ଦେବେ। ଉତରେଇ କରି ଆମେ ଏଟାକେ ବହରେଇ କରି ଆମେ ଗରମ ଗରମ ପଖାଲ୍ ହଉ, ଭାତ୍ ହଉ, ଆମେ ଏଟା ଖାଇଲେ ବହୁତ ଭଲ୍ ଲାଗ୍ବା। ତ ହେଇଗଲା ଆମର୍ ଏଟା। ବନେଇକରି ଦେଖ ସାରୁ ପତର୍, ଭଲ୍ ଲାଗଲା ମୋର୍ ଚ୍ୟାନେଲ୍କେ ଲାଇକ୍ କରବ, କମେଣ୍ଟ କରବ ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବ। ତ ଦେଖୁନ୍, ବନେଇକରି ଥରେ ଘରେ ଟ୍ରାଏ କରୁନ୍। ଏଖେନ୍ ତ ସାରୁ ପତର୍ ତ ବହୁତ ମିଲସି ଆମର୍। ଦେଖୁନ୍, ପୁରା ମାଛ୍ ଟାଇପ୍ର ଦେଖାଯାଉଛି। ତ ସେଟାକେ ଆମେ ଗୁଟେ ଗିନାରେ ସର୍ଭ କର୍ମା। ତ ଷ୍ଟାର୍ଟ ହେଇଗଲା ସାରୁ ପତର୍ ବେସନ୍ର ଆମର୍ ବେସର୍। ତ ଦେଖୁନ୍, କେତେ ଭଲ୍ ଲାଗୁଛେ। ଖାଇକରି ଦେଖୁନ୍, ଘରେ ବନେଇକରି ଦେଖୁନ୍, ବହୁତ ଭଲ୍ ଲାଗ୍ସି। ତ